ହେଲୋ, ହାଏ, ଜୁହାର। ଆଜି ସକାଲୁ ଉଠିକରି ମୁଇଁ ଇଟା ବନଉଛେଁ ଚକୁଲି ପିଠା କମ୍ ଡୋସା। କେଁ କର୍ମା, ହାତର୍ ଟ୍ୟାଲେଣ୍ଟ ଏ, ଚକୁଲି ବନାସି, ଡୋସା ବନିଯାଏସି, ହି ହି ହି। ତ ଆଜି ଗୁଟେ କଥାଟେ ମୁଇଁ ସେୟାର କରୁଛେଁ। ବହୁତ ଲୋକ୍ ଏନ୍ତା ଥିସନ୍ ଯେ କହେସନ୍, ଏକଲା ରହୁଛ, କିଛି କାମ୍ କରବାର୍ ନାଇଁ, ମସ୍ତ ଜିନ୍ଦଗି ଏନ୍ଜୟ କରୁଛ। ୟେସ୍, ଏନ୍ଜୟ ତ କରୁଛୁଁ, ବାକି ଇଟା ଭୁଲ୍ କଥା ଏ ଯେ କିଛି କାମ୍ ନାଇଁ ବୋଲି। ଆମେ ଚାର୍ ଲୁକର୍ କାମ୍ ଯାହା କରସୁଁ, ଦୁଇ ଲୁକର୍ ବି କାମ୍ କରବାର୍କେ ପଡ଼୍ସି, ନାହେଲେ ଜୀବନ ଯାପନ କେନ୍ତାରେ ହଉଛେ? ଆଉ ଗୁଟେ ଜିନିଷ୍ ଇଟା ଦେଖୁନ୍, ଯେତେବେଲେ ବି ମୁଇଁ ରାନ୍ଧା ବାଢ଼ା କର୍ନି ବେଲେ, ମୋର୍ ମମି ନା ସବୁବେଲେ ଆଏସି ମୋର୍ ପାଖ୍କେ ଆଉ ଇ ପ୍ୟାଣ୍ଟ ସାର୍ଟ ଘିଚବା ଆଉ ମାମା ମାମା କରି ଚିଲ୍ଲଉଥିବା, ଯେନ୍ଟା କି ମତେ ବହୁତ ହି ଖରାପ ଲାଗ୍ସି। ତ ଆଜି ମୁଇଁ ବନେଇଥିନି ଇଟା ଭାତ, ଡାଲି, ଶାଗ ଆଉ କୋବି ଭଜା, ଯେନ୍ଟା କି ମତେ ସବୁବେଲେ ଫିଲ୍ ହେସି ମୁଇଁ 56 ଭୋଗ ବନଉଛେଁ ଭଲିଆ ଲାଗ୍ସି। ତ ଏତେ ଥିଲା ଆଜିର ଭିଡ଼ିଓ। ଭିଡ଼ିଓ ମାନେ ମୋର୍ କେନ୍ତା ଲାଗୁଛି ଯେ ଟିକେ କମେଣ୍ଟ କରବେ ବୋଲି ସିନା ଜାନ୍ମି। ଆର୍ ମୁଇଁ ରଖୁଛେଁ, ନେକ୍ସଟ ଭିଡ଼ିଓରେ ଫେର୍ ଭେଟ୍ ପଡ଼ମା। Okay, bye.